ସକାଲୁ ଉଠ୍ସି, ଫ୍ରେଶ୍ ହେସି, ଗାଧା ପାଧା ସାରି ଦେସି। ତାପରେ ବାଦାମ ମା ସବୁଦିନ ବୁତରେଇ ଥିସନ୍, ବୋଇଲେ ଦୁଇ ଦୁଇଟା ଖାଏସୁଁ ସବେ ତିନ୍ ଜଣ ସବୁଦିନ। ତାପରେ ମା ଚକେଲ ବନେଇ କରି ରେଡି କରିଦେଇଥିସନ୍। ମୁଇଁ ଖାଏସି ଆଉ ଦୁକାନ ଲାଗି ବାହାରି ପଡ଼୍ସି। ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ତମେମାନେ? ମୁଇଁ ବି ଭଲ୍ ଅଛେଁ। ମୁଇଁ ରେଡି ହେଇଗଲିନ, ରେଡି ହେଇକରି ବାହାରି ଗଲିନ, ଦୁକାନକେ ଯାଉଛେଁ ଏଟା। ଆଜି ଦିନ ସାରା ଭିଡିଓ ସୁଟ୍ ନାଇଁ କରିପାରେ। ଇନ ମୋର୍ କାମ୍ ଥିସି ବୋଇଲେ ମୁଇଁ ଯାଇଥିସି ଗୁଟେ ନିକେ, ସେନ ଭିଡିଓ ବି ବନେଇ ନି ପାରେ। ତାପରେ ସନ୍ଧ୍ୟାକେ 5 ବଜେ ଦୁକାନ ଆଏସି, ଆଉ ମୋର୍ ଭାଇ ବି ଆଏସି। ସବୁଦିନ ତାର୍ ଟ୍ୟୁସନ୍ ଯେନ୍ ଦିନ ଛୁଟି ଥିସି, ଦୁକାନକେ ଆଏସି। ତାପରେ ଆମେ ତରବୁଜ ଖାଏସୁଁ, ମା ପଠେଇ ଦେଇଥିସନ୍ ତରବୁଜ। ସନ୍ଧ୍ୟା ଆଡ଼େ ଦୁକାନକେ ସାନମା, କାକା, ବାବୁ ସମସ୍ତେ ଆଇଥିସନ୍, ବୋଇଲେ ମୁଇଁ ଗୁପଚୁପ୍ ଯାଏସି ଧରି ଆଏସି 50 ଟଙ୍କା। ଆଉ ମା, ସାନମା ସମସ୍ତେ, କାକା ଖାଏସନ୍। ତାପରେ ମୁଇଁ ଆର୍ ଭାଇ ଅଟକିଥିସୁଁ, ଲାଷ୍ଟକେ ଖାଏସୁଁ, ସେମାନେ ଖାଇସାରିଲା ପରେ। କାଏଁଯେ କି ଜଣେ ଦୁକାନରେ ବି ରହେବାର୍କେ ପଡ଼ବା, କେନ୍ କଷ୍ଟମର ଆଏଲା, କାଣା ହେଲା। ଦୁକାନ ଆଡ଼େ ବୁଲି ଆସିଥିସନ୍ ବୋଇଲେ ମୁଇଁ ଯାଏସି, ଗୁପଚୁପ୍ ଆନସି। ସମସ୍ତେ ମିଶି ମୁଶା କରି ଖାଏସୁଁ। ସମସ୍ତେ ଖାଇ ସାରିଲା ପରେ ମା ଦୁକାନେ ଥିସନ୍, ବୋଇଲେ ବାପା ଆର୍ ମୁଇଁ ଖାଏସୁଁ ଗୁପଚୁପ୍। ଫେର୍ ଆମକୁ ସର୍ଟ ହେସି, କମ୍ ହେସି, ସମସ୍ତେ ଖାଇଥିସନ୍, ବୋଇଲେ ଫେର୍ ବାପା ଆନସନ୍ 40 ଟଙ୍କା। ତାପରେ ବାପା ଆର୍ ମୁଇଁ ମିଶିକରି ଫେର୍ ଖାଏସୁଁ। 10 ବାଜସି ଆଉ କଷ୍ଟମର ମାନେ ବି ଆସବାର୍ କମି ଯାଇଥିସିନ, କାଏଁଯେ କି ଖରା ଦିନ ଲାଗି କଷ୍ଟମର ମାନେ ବି ବେଶୀ ନାଇଁ ଆବାର୍। ଦୁକାନ ବି ବହୁତ ମାନେ ମାନ୍ଦା ଚଲୁଛେ ଏବେ, ବହୁତ କଷ୍ଟମର କମ୍ ଆସୁଛନ୍। ଯେନ୍ତା ଖରା କରୁଛେ, କଷ୍ଟମର ଆସବାର୍ ହିଁ ନାଇଁ ଟୋଟାଲି। ବୋଇଲେ ମୋର୍ ଯେତେ ସାମାନ ପତର ସାଇଜ ଇନ ସେନ ପଡ଼ିଥିସି, ସବୁ ରଖ୍ସି ଭିତରେ। ସବୁ ସାମାନ ପତର ରଖୁ ରଖୁ ମତେ ଟାଇମ୍ ହେଇଯାଏସି। ଯେତେ ବାହାରେ ଥିସି, ଲାଇଟ୍ ବୋର୍ଡ ସବୁ ରଖବାର୍ ପଡ଼ସି, ବାଲ୍ଟି ଯେତେ ସବୁ। କାଏଁଯେ କି ବାହାରେ ଯଦି ପଡ଼ିଥିବା ରାତ ସାରା ବୋଇଲେ ଫେର୍ କିଏ କାଣା କରିଦେବା, କିଏ ନେଇଯିବା, ହେନ୍ତା ହେସି ବୋଇଲେ ସବୁ ସାମାନ ଭିତରେ ଭରି ଦେସି, ଆଉ ମୁଇଁ ଘରକେ ଯାଏସି। ଘରକେ ଗଲା ବେଲେ ମୁଇଁ ବନେଇ ମାଗସି ଅମଲେଟ୍। ସବୁଦିନ ଯେନ୍ ଦିନ ମୁଇଁ ଖାଏସି, ସେଦିନ ଅମଲେଟ୍ ବନାସି। ବାପା ମା ମୁଇଁ ଖାଏସୁଁ। ସବୁଦିନ ଦାଦାର ତାଙ୍କର୍ ଦୁକାନ ଲାଗିଥିସି, ଆମର୍ ଦୁକାନର ଟିକେ ଆଗକେ ଗଲେ ବୋଇଲେ ମୁଇଁ ନେଇ ଘରକେ ଆସ୍ସି। ଘରକେ ଆସ୍ଲା ପରେ ଫ୍ରେଶ୍ ହେସି, ଗାଧା ପାଧା ସବୁ ସରେଇ ଦେସି, ଯେତେ ସବୁ ସାମାନ ଥିସି, ଦୁକାନକେ ଯାହା ନେଇଥିସି ସବୁ ରଖିଦେସି, ପାଣି ବୋତଲ ଇଟା ମାନେ ସବୁ। ଆଉ ତାପରେ ଖାଇବାର୍ ଲାଗି ବସି ପଡ଼ସୁଁ। ମା ଆଜ୍ ବନେଇଥିସନ୍ ମଟନ୍, ଆଉ ମୁଇଁ ବାହାରୁ ନେଇଥିସି ଅମଲେଟ୍। ଆଉ ବାହାରେ ବହୁତ ଖାଇଦେଇଥିସି ବୋଇଲେ କିଛି ନାଇଁ ଖାଏନ, ମୁଢ଼ି ସାଙ୍ଗେ ଟିକେ ଖାଇଦେସି। ଭିଡିଓ ଏଡିଟ୍ କରମି ଆଉ ତାପରେ ଶୁଇ ପଡ଼ମି। Good night.